ଜୁହାର, ଫେର୍ ଥରେ ଆପଣମାନକୁ ମୋର୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ମୁଇଁ ଇଟା ବହୁତ ଦିନ ପରେ ମିନି ବ୍ଲଗ୍ଟେ ବନଉଛେଁ। ମୁଇଁ ଆଉ ମୋର୍ ବୁହେନ୍ ଯାଉଛୁଁ ମୋର୍ ସାଙ୍ଗକେ ସରପ୍ରାଇଜ୍ ଦେବାର୍ ଲାଗି ପାଟନାଗଡ଼। ତ ଦେଖୁନ୍, ଇଟା ଆମେ ଯାଉଛୁଁ କଚା ରାସ୍ତା, ତାପରେ ଆଏବା ପିଚୁ ରାସ୍ତା, ତାପରେ ଆଗକେ ବଢ଼ଲା ପରେ ଆଉ ଗୁଟେ ମୋର୍ ବୁହେନ୍କେ ନେଇକରି ଯିମୁ। ତ ଦେଖୁନ୍, ଇଟା ତାହାକେ ନେବାର୍ ଲାଗି ଆମେ ନଦୀ ପାର୍ ହେଇକରି ଯାଉଛୁଁ, କାଏଁ ନଦୀର୍ ସେ ଖଣେ ତାକର୍ ଗାଁ। ତ ଆମକେ ଯଦି ରୋଡ଼େ ରୋଡ଼େ ଯିବାର୍ ଲାଗି ପଡ଼ିଥିତା ବଏଲେ ଆମକୁ 20 କିଲୋମିଟର ଏକ୍ସଟ୍ରା କିନ୍ଦ୍ରିବାର୍ ଲାଗି ପଡ଼ିଥିତା। ତ ଇଆଡ଼େ ବ୍ରିଜ୍ କାମ୍ ବି ଚାଲୁଛେ ଆଉ ମଝିରେ ରାସ୍ତା ହେଇଯାଇଛେ ବଏଲେ ଆରାମସେ ଇଆଡ଼ୁ ପଲେଇ ଯାଉଛୁଁ। କାଏଁ ଆମର୍ 20 କିଲୋମିଟର କିନ୍ଦ୍ରିବାର୍ ନାଇଁ ହୁଏନ। ଆଉ ବେଲ୍ ବି ବୁଡ଼ି ଆସୁଛେନ ବଏଲେ ହେଥିର୍ ଲାଗି ଆମକୁ ଜଲ୍ଦି ଯିବାର୍ ଲାଗି ପଡ଼ବା। ତ ହେଥିର୍ ଲାଗି ଇଆଡ଼ୁ ପଲେଇ ଆସୁଛୁଁ ଆମେ। ତ ମୋର୍ ବୁହେନ୍କେ ନେଲା ପରେ ଆମେ ଫେର୍ ଆଗକେ ବଢ଼ିଯିମୁ ଜଲ୍ଦି ମୋର୍ ସାଙ୍ଗ ନିକେ ଯିବାର୍ ଲାଗି। ତ ଦେଖୁନ୍, ଇଟା ଖଣି ବନ୍ଧନ୍କେ ବୁଦ୍ରେଇ ଦେଇଛନ୍ ଇଆଡ଼େ ଆଏବାର୍ ଲାଗି। ତ ତାପରେ ମୋର୍ ବୁହେନ୍କେ ଆନିକରି ଆମେ ଆଗକେ ପଲେଇ ଆଏଲା ବାଟେ ଦେଖନୁ ଯେ ଆମ୍ ଗଛଟେ, ଆମ୍ ଗଛେ ଆମ୍ ଏନ୍ତା ଫଲିଥିଲା ଯେ ନାଇକେଁ ନାଇଁ ତୁଲି କରି ରହି ନାଇଁ ହେଲା। ତ ଅଟକିନୁ ଆର୍ ଇଟା ଆମ୍ ତୁଲା ତୁଲି କରୁଛୁଁ। କାଏଁଥିର୍ ଲାଗି ବଏଲେ ମୋର୍ ସାଙ୍ଗକେ ଆମ୍ ଟିକେ ବି ନେଇ ଦେମୁ ବୋଲିକରି। ତ ଆମ୍ ତୁଲା ତୁଲି କରି ସେ ଆସ୍ଲା ପରେ ଇଟା ଡଙ୍ଗରତଲ୍ ଗାଁ ପାସେ ଆମକୁ ବର୍ଷା ହେଲା ବୋଲିକରି ଆମେ ନାଇକେଁ ଇଟା ଗୁଟେ ବରଗଛ୍ ତଲେ ଲୁକି। ଟିକେ ବର୍ଷା କମଲା ପରେ ଫେର୍ ଆମେ ଆଗକେ ବଢ଼ତେଲ୍ ଚାଲମୁ। କାଏଁଥିର୍ ଲାଗି ବଏଲେ ଆମକୁ ଜଲ୍ଦି ପହଞ୍ଚି ଯିବାର ଅଛେ, ଅନ୍ଧାର ହେବାର୍ ନାଇଁନ। ତ ଦେଖୁନ୍, ଇଟା ପଲେଇ ଆସ୍ନୁ ଫାଇନାଲି ଆମେ ପାଟନାଗଡ଼ ପୁରା ପାସ୍କେ। मैं नहीं मानता। ତ ଦେଖୁନ୍, ଇତାର୍ ପରେ ଫେର୍ ଆମେ ଆଗକେ ବଢ଼ିତେଲ୍ ଚାଲମୁ। ଦେଖୁନ୍, ଇଆଡ଼େ ବର୍ଷା ବୁର୍ଷି ନାଇଁ ହେବା ପାଟନାଗଡ଼ ଆଡ଼େ, ବାକି ଡଙ୍ଗରତଲ୍ ଆଡ଼େ ବର୍ଷା ହେଇଥିଲା। ତ ମୋର୍ ସାଙ୍ଗ ଘର୍ ଯିବାର୍ ଲାଗି ହେଲେ ଆର୍ ଟିକେ ଦୂର ନ ଅଛେ, ବେଶୀ ଟାଇମ୍ ନାଇଁ ଲାଗେ। एहे, रहा नहीं जाता। ତ ଫାଇନାଲି ମୋର୍ ସାଙ୍ଗ ଘର୍ ଆସିଗଲା। ଦେଖୁନ୍, ଇଟା ଯେନ୍ଟା ବାଢ଼ା ଦିଆ ହେଇଛେ, ଆଉ ଇଟା ହେଲା ଗେଟ୍, ଆଉ ତାପରେ ଇଟା ଆମେ ଭିତରକେ ଏଣ୍ଟ୍ରି କର୍ମୁ। ଆଉ ମାଛି ଅନ୍ଧ୍ରିଆ ହେଇଗଲାନ ଟିକେ, ମୋର୍ ସାଙ୍ଗ ତ ଜାନବା ନାଇଁ କେନ୍ତା ରିଏକ୍ସନ୍ ହେବା। ଚାଲୁନ୍ ଦେଖମା ତାହାର୍। ମୁଇଁ ଇଟା ଗେଟ୍ ଖୁଲାଖୁଲି କରୁଛେଁ, ଆମେ ଭିତରକେ ପଶମୁ ସବେ, ତାପରେ ତାର୍ ରିଏକ୍ସନ୍ ଟିକେ ଦେଖମା ଚାଲୁନ୍ କେନ୍ତା ହେବା ଯେ। ଆଉ ଦେଖୁନ୍, ଇଟା ବାହାରେ ଲାଇଟ୍ ଜଲୁଛେ, ମୁଇଁ ଇଟା ପଲେଇ ଗଲି ଉପରକେ ଆଉ କବାଟ୍ ପିଟନି। ଆଉ ତ ମୋର୍ ସାଙ୍ଗ ଆଏଲା। ଦେଖୁନ୍, ମତେ ତାହାକେ ଦେଖିକରି ହସା ଲାଗିଲା, ସେ ଜାନି ପକାଲାନ ବୋ ମତେ ନାଇଁ ଦେଖିକରି ବି। ତ ଦେଖୁନ୍ ଇଟା, ତାପରେ ଆହୁରି ଅଛନ୍, ଇ ନାଇଁ ଜାନବା ଆମେ ତିନି ଜଣ ଆସିଛୁ ବୋଲିକରି, ସେ ଭାବୁଥିଲା ମୁଇଁ ଏକଲା ବୋଲିକରି। ଦେଖୁନ୍, ଇଟା ଆମର୍ ଛୋଟ ବୁଢ଼ା ଧରିଛେ କୁରକୁରେ ଖାଇବାର୍ ଲାଗି। ଆଉ ମୋର୍ ସାଙ୍ଗ ସତେ କି ଜାନଲା ଏନ୍ତା ବନେଇଥିଲା କଷ୍ଟାର୍ଡ଼ ଆଉ ଢୋକଲା। ତ ଦେଖୁନ୍, ଆମକୁ ଆନି ଦଉଛେ, ତମକୁ ମିସ୍ କରୁଥିନି।